ହ୍ୟାଲୋ ଫ୍ରେଣ୍ଡ, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲସେ ଥିବେ। ଆମେ ବି ଭଲସେ ଅଛୁଁ। ଏଇଟା କୋରାପୁଟର ଦେଓମାଲି ପର୍ବତ। ଏନ୍କେ ଆମେ ଆସ୍ଲୁଁ, ବହୁତ ଭଲ୍ ଲାଗଲା। ଆପଣମାନେ ବି ଥରେ ଏଇ ଜାଗାକେ ଆସୁନ୍, ଦେଖୁନ୍ କେନ୍ତା ଅଛେ ନଜାରା, ସବୁ ଦେଖବେ। ଆଉ ଏଇଟା ଦେଖବାର୍ ଲାଗି ତ ହେନ୍ତା କିଛି ଜିନିଷ୍ ନାଇନ, ଖାଲି ପାହାଡ଼େ, ଆଉ ଖାଲି ପାହାଡ଼ି ପାହାଡ଼େ। ଆଉ ପାହାଡ଼ ପୁରା ଉପରକେ ଯେନ୍ଟା ଯେତେ ଦୂର ଏଇ ଦଉଛନ୍, ହେତ୍କି ଦୂର ତକ୍ ଆମେ ଆସ୍ଲୁଁ। ଏନ ଟାୱାର ବେଟା ଗୁଟେ ଥିଲା ବେଲେ ଉପରକେ ଚଘ୍ଲୁଁ, ନଚା ଡେଗା ଟିକେ କଲୁଁ। ଆମେ ନାଚୁଥିଲୁଁ ବେଲେ ବାବୁ ଦେଖଲା ଆଉ ମୁଇଁ ବି ଟିକେ ନାଚ୍ମି ବେଲା, ବାବୁ ସାଙ୍ଗେ ବି ଟିକେ ନାଚ୍ଲୁଁ। ଆଉ ମୋର୍ ବାବୁ ତ ହୁସିଆର୍ ହେଇଗଲାନ, ଦେଖୁନ୍ କେତେ ମଜା କରୁଛେ। ଆଉ ତାରପରେ ଆମେ ହେନ ଉତରି ଉତରା କରି ଆସ୍ଲୁଁ। ଏଇଟା ମୁଇଁ ଯେନ୍ ଦେଖିଥିଲି ପାହାଡ଼ ସବୁ କିନି, ଏଇଟା ସବୁ ଉତରୁଛୁଁ ଆମେ। ଆଉ ଭଲ୍ ଲାଗୁଛେ, ଉପରକେ ଥିଲେ ଚଘି ଗଲୁନି, ବହୁତ ଥଣ୍ଡା ଲାଗୁଥାଏ। ଏନ୍କେ ଯେବେ ବି ଆସ୍ବେ, ଶୀତର୍ ସାମାନ ଓଢ଼ବାରଟା ଧରିକିରି ଆସ୍ବେ। ଆମେ ହେତିରେ ବେଶୀ ଟାଇମ୍ ନାଇଁ ରହି ପଲେଇ ଆସ୍ଲୁଁ। ଉପରକେ ପଲେଇ ଆସ୍ବେ ବେଲେ ଜମ୍ମୁ କାଶ୍ମୀର ଆଏଲା ବାଗି ଲାଗୁଛେ, ବାକି ଜମ୍ମୁ କାଶ୍ମୀର ନାଇଁ ସେ, ଏଟା ଦେଓମାଲି ପର୍ବତ, ଯେନ୍ଟା କି ଆମର୍ ଓଡ଼ିଶାର ଉଚ୍ଚା ପର୍ବତ। ଆଉ ଏନ ଭଲ୍ ଲାଗୁଛେ ଆସିକିରି, ଆଉ ଇନ ନୂଆ ଜିନିଷଟେ ଦେଖବାର୍କେ ମିଲୁଛେ। ନୂଆ ଜିନିଷ୍ ବୋଇଲେ ଏନ୍ତା ପାହାଡ଼ ନ ମୁଇଁ ନାଇଁ ଦେଖିଥି କେବେ, ବାକି ଆପଣମାନେ ଦେଖିଥିବେ। ଆପଣମାନେ ଦେଖିଛନ୍ କେଁ, କମେଣ୍ଟ ମାଧ୍ୟମରେ ସିଓର ଜନାବେ। ଏନ ଚାଷ୍ କରାହଉଛେ, ଧାନ୍ ଚାଷ୍, ତଲକେ ତଲ୍, ତଲକେ ତଲ୍, ଏନ୍ତା ଥାକ୍ ଥାକ୍ ଦୁରିଆନୁ ଦେଖବେ ବେଲେ ଫଞ୍ଚ ଚଢ଼ିକିରି ଯିବାର୍ ବାଗି ଦିଶୁଥାଏ। ଆଉ ଇ ପାହାଡ଼ ସବୁ ଦେଖିକିରି ବହୁତ ଖୁସ୍ ଲାଗୁଥାଏ। କେନ୍କେ ଯିବନି ଯଦି ଏନ୍ତା ଥଣ୍ଡା ଥଣ୍ଡା ଲାଗୁଥିବା, ବାଦଲ ପାଗ କରିଥିବା, ବହୁତ ଭଲ୍ ଲାଗ୍ସି କିନି, ବହୁତ ଭଲ୍ ଲାଗୁଥାଏ। ତାରପରେ ଆମେ ଏଟା ଉତରିକିରି ପଲେଇ ଆଇଲୁ ଗୁଟେ ମନ୍ଦିରଟେ। ସେ ମନ୍ଦିରର ନାଁ କାଣା ଯେ ମୁଇଁ ନାଇଁ ଜାନି, ହନୁମାନ ବାଟିକା ବୋଇଲେ ସମସ୍ତେ ଜାନୁଥିଲେ। ଆଉ ବହୁତ ବଡ଼ଟେ ହନୁମାନ ଥିଲେ, ଦେଖିପାରୁଥିବେ କେଡ଼େଟେ ହନୁମାନ ଯେ ମହାପ୍ରଭୁ, ପାଦେ ବି ନିନ ସେ ମନ୍ଦିର। ଏ ଦେଖୁନ୍, ଆଠୁନୁ ବି ଆଉ କେତେ ତଲେ ଅଛେ ମନ୍ଦିର ବୋଇଲେ ଭାବୁନ୍ କେତେ ଉଚ୍ଚା ଥିବେ ହନୁମାନ ଯେ ପାଖକୁ ତ ଆସୁନିଥି ମୋବାଇଲରେ ବି। ଏବେ ମନ୍ଦିରର ଠିକ୍ ସାମ୍ନା ନ ଗୁଟେ ପାର୍କ ବାଗି ଅଛେ। ଭଲ୍ ଜାଗା ମାନେ ଅଛେ, ଛୁଆମାନେ ଖେଲବାର୍ ଲାଗି, ବଡ଼ମାନେ ବସବାର୍ ଲାଗି ସବୁ ଜାଗା ଅଛେ। ଏଟା ଯେନ୍ ଆମେ ଆସ୍ଲୁ ମନ୍ଦିରର ଗେଟ୍, ତାରପରେ ମନ୍ଦିରର ଗେଟ୍ ପାଖେ ନ ମନ୍ଦିର ଅଛେ, ତାରପରେ ସାଇଡ୍ କେ ପାର୍କ ଅଛେ। ଭଲ୍ ଲାଗୁଛେ ଆସିକିରି, ଆଉ ପାର୍କ ତ ବହୁତ ଭଲ୍ ଥିଲା। ବାକି ହେତେବେଲେ ସନ୍ଧ୍ୟା ଟାଇମ୍ ହେଇଯାଇଥିଲା ନ, ଆଉ ମୋବାଇଲ୍ ତ ଭିତରକେ ନେଇ ଦଉଥି, ଏଇଟା ବାହାରୁ ବାହାରୁ। ତାର୍ ପରେ ଆମେ ପଲେଇ ଆସ୍ଲୁ ଆଉ ଗୁଟେ ମନ୍ଦିରକେ, ଶିରିଡ଼ି ମନ୍ଦିର। ଏଟା ବି ପୁରା ଦେଖବେ ବୋଇଲେ ସୁନା ମନ୍ଦିର ବାଗି ଦିଶୁଛେ। ଆଉ ଭଲ୍ ଲାଗୁଛେ। ଭିତରକେ ମୋବାଇଲ୍ ମାନେ ନେଇ ନି ଦଉଥି ବେଲେ ଭିତରକେ ନେଇ ନି, ଏଇଟା ବାଟୁ ବାଟୁ କଲୁ। ଆଉ ଏଇଟା ତାର ବି ମନ୍ଦିରର ଗେଟ୍ ଏ। ଦେଖୁନ୍ କେତେ ବଢ଼ିଆ ବନା ହେଇଛେ, ଭଲ୍ ଲାଗୁଥିଲା ଜାଗା ବି। ତାରପରେ ଏଇଟା ଆମେ ଦେଖି ଦୁଖା କରି ପଲେଇ ଆଇଲୁ। ଏଇଟା ପୁରୀ ମନ୍ଦିରଟେ ବୋଲି ଗୁଟେ ଜାଗା ଅଛେ, ଯେନ୍ ତାର୍ ନାଁ ହଉଛେ ଶାବର ଶ୍ରୀକ୍ଷେତ୍ର ବୋଲି। ଆଉ ପଲେଇ ଆସ୍ଲୁ ଏଇ ଜାଗାକେ। ଇନ ବି ଇତାର୍ ସେ ଯେନ ଠିଆ ହେଇଛେ ଆମେ, ଇତାର୍ ସାଇଡ୍ କେ ବାଟ୍ଟେ ଅଛେ। ଇନ ଚାରିଧାମର ସବୁ ଅଛେ, ଅମରନାଥର ଲିଙ୍ଗ, ଜ୍ୟୋତିର୍ଲିଙ୍ଗ ମାନେ ସବୁ ଅଛେ, ଦେଖମା। ଏଟା ମନ୍ଦିର ଭିତରେ ଦେଖୁନ୍, ଏଟା ଗରୁଡ଼ ଖୁମ୍ବ। ଆଉ ଏ ଭିତରକେ ତ ମୋବାଇଲ୍ ନାଇଁ ଛାଡ଼ବାର୍, ବାହାରୁ କରୁନ୍ ବେଲେ ବାହାରୁ ବାହାରୁ କଲୁ। ଆଉ ଏଟା ମନ୍ଦିରର ସାଇଡ୍ ରେ ଏଟା ତିନିଟା ମନ୍ଦିର ଦେଇକିରି ଭିତରକେ ଯିବେ, ଯେନ ଗମ୍ଭୀରା ଭିତରେ ମହାପ୍ରଭୁ ରହୁଛନ୍। ଆଉ ତାର୍ ପାଖେ ଏନ ନୂଆ ଜିନିଷଟେ ଦେଖବାର୍କେ ମିଲୁଛେ। ଆଉ ଏନ ମହାପ୍ରଭୁଙ୍କର 10 ଅବତାର, କିନ୍ତୁ 12 ଅବତାର ଅଛେ। ଆଉ ସବୁ ସୁନାବେଶ କାଣା କାଣା ଅତକା ଏଇଟା କରାହେଇଛେ। ଆଉ ଏନ ସବୁ ଲେଖା ହେଇଛେ ମହାପ୍ରଭୁ ମାନଙ୍କର ନାଁ। ଆଉ ତାରପରେ ବହୁତ ବଡ଼ ଜାଗାଟେ ନ ମନ୍ଦିର ଅଛେ। ଏଟା ଲକ୍ଷ୍ମୀ ମନ୍ଦିର, ସୂର୍ଯ୍ୟ ମନ୍ଦିର, ଶନି ମନ୍ଦିର, ସରସ୍ୱତୀ ମନ୍ଦିର, ସବୁ ସବୁ ମନ୍ଦିର ଅଛେ। ପୁରା ବହୁତ ବଡ଼ ଏରିଆଟେ ନ ଅଛେ, ଭଲ୍ ଲାଗୁଛେ। ରାତି ଟାଇମ୍ ବେଶୀ ସୁଟିଂ କରି ନାଇଁ ଦଉଥି। ଆଉ ରାତିଟା 10:30 ପାଖକେ ହେଇଥିଲା ନ। ଆଉ ଏଇଟା ଯେନ୍ କହୁଥିଲି ଅମରନାଥର ଲିଙ୍କ୍, ଏଇଟା ବୈଷ୍ଣୋଦେବୀ, ସବୁ ମହାପ୍ରଭୁଙ୍କର ଅଛେ। ହରିଦ୍ୱାର, ଦ୍ୱାରିକା, କାଶୀ ବିଶ୍ୱନାଥ, କାମାକ୍ଷା ଦେବୀ, ଯାହା ଅଛନ୍ ତାର୍ ଯେତ୍କି ନାଁ ଅଛନ୍ ଦେବୀ ଦେବତା, 12ଟା ଜ୍ୟୋତିର୍ଲିଙ୍ଗ, ତାରପରେ ଚାରିଧାମ, ସବୁ ଦେବୀ ଦେବାଙ୍କର ଯେନ୍ ପୀଠ ଅଛେ, ଯେନ୍ଟା କି ବୈଷ୍ଣୋ ଦେବୀ, କାମାକ୍ଷା ଦେବୀ ବୋଇଲେ, ଏନ ସବୁ ଅଛେ। ଆଉ ବହୁତ ବଡ଼ ଏରିଆଟେ ନ ଅଛେ ନା, କ୍ୱାର୍ଟର କ୍ୱାର୍ଟର ବାଗି କରିଦେଇକିରି ସବୁ ମହାପ୍ରଭୁଙ୍କରଟା ରଖା ହେଇଛେ। ସବୁ ଦେବୀ ମାନଙ୍କର ବି ଅଛେ, କାଲୀ, ବିରଜା, ସବୁ ସବୁ ଅଛନ୍। ଏଟା କାମାକ୍ଷା ଦେବୀ। ତାରପରେ ଏଟା ବଡ଼ଟେ ହଲ୍ ଅଛେ ଏନ, ଯେନ୍ଟା କି ଭକ୍ତମାନେ ଆସିକିରି ବସି ପାରବେ। ଏନ ଫେର୍ ମନ୍ଦିର ଅଛେ, ପୁରା ଚାରିଆଡ଼େ ମନ୍ଦିର ଏନ। ଆଉ ଏଟା ଭୋଗ ବଜାରକେ ରାସ୍ତା, ଅବଢ଼ା ବଜାର ଯେନ୍ଟା, ଏନ ଅବଢ଼ା ବି ମିଲସି, ଦୁହି ବେଲା ମିଲସି। ଆଉ ଯଦି ବସିକିରି ଖାଇବେ ବେଲେ 50 ଟଙ୍କା ନେସନ୍, ଆଉ ପାର୍ସଲ୍ ଆନବେ ବେଲେ 70 ଟଙ୍କା ନେସନ୍। ରାନ୍ଧି ଯାଇଥିଲାନ ବେଲେ ହଇରାଣ ହେଇଥିଲୁନ ବେଲେ ପାର୍ସଲ୍ ଦେବେ କେଁ କହିଲୁ ଯେ ହଁ କହିଲେ। ଆଉ ପାର୍ସଲ୍ ଲାଗି ଫେର୍ ଆମେ କହିଲୁ ବେଲେ ଅର୍ଡ଼ର୍ ଦେବାର୍ ଲାଗ୍ସି, ଆଉ ଅଧା ଘଣ୍ଟା ଟଙ୍କା ଲାଗ୍ସି। ଅର୍ଡ଼ର୍ ଦେଲୁ, ଆମେ ଟିକେ ବସ୍ଲୁ। ଆଉ ତାର୍ପରେ ଆମର୍ ପାର୍ସଲ୍ ଧରିକିରି ଆସ୍ଲୁ, ରାଏତ୍ ହେଇଥିଲାନ ବୋଲେ, ଆଉ ପଲେଇ ଆସ୍ଲୁ। ଆଉ ଇନ ଏତ୍କି ସୁଟିଂ କରିଦଉଥିଲେ, ଆଉ ବେଶୀ ନି କରିଦଉଥି। ବାକି ଭଲ୍ ଲାଗୁଥାଏ ସବୁ ଜାଗା ବୁଲ୍ଲେ। ଆପଣମାନେ ଥରେ ସିଓର ଆସ୍ବେ ଇ ଜାଗାକେ। ଦେଖୁନ୍ କେତେ ବଡ଼୍ ହଲ୍ଟେ ଅଛେ। ଇ ସବୁ ଭିତରେ ମନ୍ଦିର୍ ମାନେ ଅଛେ। ଜୟ ଜଗନ୍ନାଥ।